ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲରେ ଅଛୁଁ। ଆଉ ଇଟା ହଉଛେ 11 ଦିନ କି ନି, ରାତିର୍ ଭିଡିଓଟା, ଆଇଁଷ ଦିନ, ଯେନ୍ଟା କି ରାତି ଇଟା କି ନି ଡାକି ଯାଏସନ୍, ମୋର୍ ଦାଦାକେ ଡାକି ଯିମୁ। ଇଟା କନ୍କେ ଆନବାର୍ ଲାଗି ଇଟା କି ନି ଚୁନା ଚୁରିକିରି କି ନି ହେଟା ପୁରା ଚିକନ୍ କରିକି ରଖିବେ ହାଁଡ଼ି ଢାପିକିରି। ତାପରେ ଆମେ ଯିମୁ ସେ ଖନା ଛାନିକେ ଡାକି, ପୁରା ଲାଇଟ୍ ମାନେ ସବୁଆଡ଼େ ଅଫ୍ ଅଫ୍ କରିକିରି ନାଇଁ କାଁ ଡାକି ଯାଏସନ୍। ଇଟା ଆଇଁଷ ଦିନ କି ନି ରାତି କରସନ୍। ତ ଇଟା ହଉଛେ ରାତିର୍ ଭିଡିଓଟା, ଟାଇମ୍ ହେଇଗଲାନ 11:30। ତ ନିଶା ରାତିରେ ଡାକି ଯାଏସନ୍। ତ ଇଛାନକା ଇଟା ସମସ୍ତେ ଡାକି ଯିମୁ। ଯଉ କହେସନ୍ ଆମର୍ ଆଡ଼େ, ଇଟା ଯଉ ନେଇଯିମା କହେସନ୍ ବଏଲେ କି ନି, 11 ଦିନ ଇଟା ରାତି କରସନ୍ ଇଟା, ତାହାକେ ଡାକି ଯିମୁ ମୋର୍ ଦାଦାକେ। ଆଘ କି ନି ଖନା ଛାନିକେ ଡାକି ଯିମୁ ପୁରା ସେ ଗାଁ ଲାଷ୍ଟକ। ସେନୁ ଫାଷ୍ଟ ଡାକିକିରି ଆସ୍ମୁ, ସାତ୍ ଥର ଡାକି ଯାଏସନ୍ ହେଲା। ତ ଫାଷ୍ଟ ଆଘ ସେନ୍କେ ଡାକି ଯିମୁ, ଆଘ ମୋର୍ ବାପା ଡାକବେ, ତାପରେ ସଭେ ଡାକସନ୍ ନା, ନାତିନି, ନାତି ମାନେ, ମାନେ ଝିଅ ପୁଅ ସମସ୍ତେ ଏନ୍ତି ଡାକସନ୍। କାହା ଡାକରେ ଯେ ଏନ୍ତି କହେସନ୍ କି ଯାହାକେ ବେଶୀ ଭଲ୍ ପାଉଥିବା ତାର୍ ଡାକରେ ଆଏସି କହେସନ୍। ମାନେ ଆସ୍ଲେ ଯେନ୍ ଇନେ ଚୁନା ଚିକନ୍ କରିକି ନାଇଁ ରଖିଛନ୍, ଆମେ ସିଆଡ଼େ ଡାକିକି ଆସ୍ମୁ, ଆଉ ଇନେ ଯେନ୍ ମାମା ଭିତରେ ରହିବେ, ଇମାନେ କବାଟ୍ କିଲିକି ରହିବେ ପୁରା। ସିଆଡ଼ୁ ଆମେ ଆସ୍ମୁ, ତାପରେ କବାଟ୍ ଖୁଲିବେ। ଏନ୍ତି କାଣା ଗୁଟେ କାହିଁ ଯାଇଥିଲ, ଗଙ୍ଗା ଯାଇଥିଲୁ, ଗୟା ଯାଇଥିଲୁ, ଏନ୍ତି କହେସନ୍। ତାପରେ କବାଟ୍ ଖୁଲିବେ। ତାପରେ ଯଦି ଚୁନାରେ ଗୁଟେ ଚିହ୍ନ ଯଦି ପଡ଼ିଥିବା ବଏଲେ କି ନି, ଜାନବ ଯେ ଆସ୍ଲା ବୋଲିକିରି। ତ ଏଇଟା ସମସ୍ତେ ବାହାରି ପଡ୍ଲେନ ଦେଖୁନ୍। ଏ ମାଇ, ଆସ ଘରେ ବଇବା। ମୋର୍ ପୁଅ ଏଇନେ ଏକଲା ଶୋଇବା କାଁ? ତୁଇ ଅଛୁ, ତୁଇ। ତୁଇ ପରେ ଥିବୁ ଯା। ସେ ବି ଡରଲାନ। ସେ ବି ଡରୁଛେ। ମୋର୍ ପୁଅ କେ ଯେ ଲାଇନ୍ ଲିଭା ହେବା, ଲାଇନ୍ ଲିଭା ନାଇଁ ହେଲେ ହେବା କାଁ? ଚାଲ୍। ତୁଇ କେନ୍ତା କରବୁ? ସେ ଭିତରେ ଥିବୁ, ଆଇବା ଦେ। ତୁଇ ଯିବୁ। ଦାଦାକେ ଡାକି ଦେ। ଦାଦା ତ ଭିତରେ ରହିବା। ହେଲା। ଭିତରେ ବଇଥିବୁ ଯା। ଦାଦା କେ। ଡରୁଛେ ଦାଦା ବି। ଇମାନେ ବି ନାଇଁ ଯା ବୋଲୁଥିଲେ, ଇମାନେ ବି ଡରିକି ଯିବି ବୋଲୁଛନ୍। ସବୁଆଡୁ ଦିଆ ହେବା ଲାଇନ୍, ସବୁଆଡୁ ଲିଭା ହେବା। ମୋବାଇଲ ବି ସୁଇଚ୍ ଅଫ୍ କରା ହେବା। ଇବା ଲିଭାଇ ଦେଲେ ଲାଇନ୍। ଖାଲି ଲାଇନ୍ ରହିଲା। ଖାଲି ନାଇଁ। ସୋନିଆ, ତୁଇ ନାଇଁ ଯାଉ କାଁ? ତ ଏଇଟା ଦେଖୁନ୍ ସାଙ୍ଗମାନେ, ବାହାରି ପଡ୍ଲୁନ ଡାକି, ଏଇଟା ପୁରା ସେ ଗାଁ ଲାଷ୍ଟକେ ପୁରା ଏଇଟା ଯାଉଛୁ ଖନା ଛାନିକେ। କୁକୁର ଯେନ୍ ଭୁକା ଭୁକୁଥିବେ କି ନି, ପୁରା ନାଇଁ କହନ, ଆଗ ଡରି ମରବ। ଆଉ ଆୟାନ ବାପା ଆମର ଯେନ୍ ଶାଲ୍ ଉଢ଼ିଥିବେ ତ ପୁରା ନାଇଁ କହନ। ତ ଏଇଟା ଦେଖୁନ୍, ଗାଁ ଲାଷ୍ଟକେ ଆଗ ଏଇଟା ଯାଉଛୁଁ, ତାପରେ ସିଆଡ଼ୁ ଡାକମୁ। ତ ଏଇଟା ଅନ୍ଧାରେ ଦେଖୁନ୍, ବାକି ଗାଁ ମାନେ ଆଘ କି ନି, ଆଘ ଯେନ୍ ଡାକୁଥିଲେ କି ନି, ପୁରା ଗାଁର ଲାଇଟ୍ ତ ହେତେ ଆଘ ନାଇଁ ଥାଇ, ପୁରା ଅନ୍ଧାର ଗିଲିକି ପୁରା ଡର୍ ଲାଗୁଥିଲା। ଏବେ ଯେ ଗାଁ ଦାଣ୍ଡରେ ସବୁଆଡ଼େ ଲାଇଟ୍ ବଇଲେ କି ନି, ହେତେ ଆର୍ ଡର୍ ନାଇଁ ଲାଗ୍ବା ଡାକି ଗଲା ବେଲକ ବି। ସମସ୍ତେ ପୁରା ଏଇଟା ଯାଉଛୁଁ, ଘର ଯାକ ସମସ୍ତେ, ଖାଲି ଗାଁ ଘରେ ଦୁଇ ଜଣ କି କେତେ ଅଛନ୍। ଆମର୍ ଇଆଡ଼େ ନା ସମସ୍ତେ ଆମେ ଡାକି ଯାଇସୁଁ, ଆଉ ପୁରା ମଜା ଲାଗ୍ସି ହେଲା। ତ ଏଇଟା ଦେଖୁନ୍, ଗାଁ ଲାଷ୍ଟକେ ପୁରା ଏଟା ଡାକି ଆଇଲୁନ। ଆଉ କୁକୁର ଯେନ୍ ଭୁକା ଭୁକ ଥିବେ କି ନି, ପୁରା ଡର୍ ଲାଗ୍ସି। ଆର୍ ମୋର୍ ଭାଇ ଡାକରେ ହିଁ ଆଇସି, ସେଟା ହାଁଡ଼ି ଉଭରେଇକି ରଖିଥିବେ, ଆମେ ଗଲେ ସେ ହାଁଡ଼ି ଟେକିବେ, ଅନ୍ଧାରେ ଥିବେ ସେମାନେ କବାଟ୍ କିଲିକିରି, ହେନ୍ତା ଥିସି ସେ ପ୍ରୋସେସଟା। ହେଲା, ହେଲା। ନାଇଁ, ଆସେ ଚୁଚାଟାକେ ଆସିଛେ ବୋଲଦେଲୁ। ହାଏ କର। ହଁ। ହଁ ପରେ। ତ ହାଏ ସାଙ୍ଗମାନେ, ନମସ୍କାର, ଜୁହାର, କେନ୍ତା ଅଛ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ଥିବେ। ଆଜି ହଉଛେ 12 ନମ୍ବର ଦିନ, ଏଇଟା ଭିଡିଓ ମୁଇଁ ଆଜି ଆରମ୍ଭ କରୁଛେ ଆଜି। ତ ଏଇଟା ଆୟାନ ବାପା ବାହାରୁଛନ୍ ଘରକେ ଯିବାର୍ ଲାଗି, ମୁଇଁ ଆଜି ନାଇଁ ଯା। ତ ଏଇଟା ରସ ଟିକେ ଦେଇଦିଅ ରେ, ଦେଇଛ? ତ ଏଇଟା ସେ ମିଠା ମୁଠି ନେଇକି ଯିବେ। ବୋଇଲେ ଏଟା ପ୍ୟାକିଂ ପତର କରୁଛେଁ। ଆଉ ଏଟା ବୁନ୍ଦି, ଆଉ ଏଟା ପ୍ୟାକିଂ ହେଲାନ। ହେଲା, ଭଲସେ ଖାପି ଥ, ହେଲେ ପଡ଼ିଯିବା ନା ଗୋ ମା। ଏ ଦେଖ, ଏଇ ବୁନ୍ଦି ଆଉ ମିଠା କି ଫ୍ରିଜରେ ରଖିଦବ ଯେ କିଛି ନାଇଁ ହୁଏ, ହେଲା। ହେଟା ବ୍ୟାଗରେ ଧରିଛନ୍ ଯେ। ତ ଆୟନ ବାପା ଆଜି ପଲାବେ, ତ ଆମେ ଆର୍ 2 ଦିନ ରହିମୁ, ଆଉ ଯିମୁ 14-15 ଆଡ଼େ ଯିମୁ। ବୋଇଲେ ଏଇଟା ସେ ଖାଇବେ ଯେ ତାକର୍ ଲାଗି ସେ ପ୍ୟାକିଂ ଭଲସେ ରଖ, ନାଇଁରେ ଯିବା ସବୁ ଯାକ। ଏ ଭୁଜା ଅଛେ କି ନେବ? ଭୁଜା ଥିଲା କାଁ ଜାଗା କି ନେବ କଣେ ଭୁଜା? ଆଁ? ନା, ଇଟା ପିରେ ଯିବା, ଆର୍ ପିରେ ଯିବା। ମୁଇଁ ଯେନ୍ ଦିନ ଯିବି, ସେଦିନ ମୁଇଁ ଜହ ଜହ ଯିବା। ତ ଆଗରୁ ଇଛାକା ନାଇଁ ଧରି ହୁଏ ଜହ ନା, ତ ଗଣେ ଗଣେ ଅଧିକା ଦେଇ ଦେଇଥିସି ବୋଇଲି। ନାଇଁ, ନାଇଁ, ତ ବ୍ୟାଗ ଅଛେ ନା ଗା, ହବା। ହବା, ହବା। ବାନ୍ଧି ଦିଅ ରସିଟେ। ବାଇକ୍ ଆନଲା ନ? ପେନ୍ ହେଲା ହେଲେ ଯେନେ ପକାବ ଗଲା, ସବୁ ମାହାଲିଆ ହେଇଯିବା। ଇଏ ଗୁଣ୍ଡ ହେଇଯିବା ହେ ବରି ଯାକ। କଖାରୁ ବରି ଥିଲା, ଗୁଣ୍ଡ ହେଇଯିବା। ଶାଶୁ ଆନି ଦିଅ ଗା, ଯୁଡ଼େ ତ ରଖ୍ସି। ବରିଟା ତ ଉପରେ ଦିଅ ବୋଲତା, ନାଇଁ ଗୁଣ୍ଡ ହେଇଯାଏ କାଁ ଗୋ? ନା, ହଁ, ହେଥିରେ ଅଛେ, ଚାଉଳରେ ଅଛେ। ହେଟା ଚାଉଲ ଅଛେ, ଅରୁଆଟା। ଇଥିରେ ଅଛେ। ମା, ପଲିଥିନ୍ ଟା ଦିଅ ଗୋ। ହେତ୍କି ତ? ଯୁଡ଼େ ଦିଅ। ଆନ୍, ରାନ୍ଧମାର୍ ଲାଗି। ଦେଇଥା ଯୁଡ଼େ। ହେଟା ଭଜା ବରି। ଇଟା ଭଜା ବରି, ଇଟା ଦିଅ। ଇଥିରୁ ଯୁଡ଼େ। ଇଟା ଥାଉ। ଇଟା ନେଇକି ଯାଅ ଆମରଟା। ଇଟା ଥାଉ। ଇଟା କଖାରୁ ବରି, ଇଟା ଭଜା ବରି। ଇଟା ଥାଉ, ଇଟା ନେଇକି ଯାଅ। ଯା, ଯା, ହେଲା, ଯା। ମୁଁ ଗୁର୍ଦୁ ଗୁର୍ଦୁ। କେଜି। ତ ଆଜି ହଉଛେ 12 ପତ୍ରୀ। ତ ଏଇଟା ଆୟାନ ବାପା ଆଜି ପଲାଉଛନ୍, କାଲ୍କି ହେବା 13, 13 ଦିନ ଯାଇ ନାଇଁ ହୁଏ। ତ ସେମାନେ ଆଜି ଏଇଟା ପଲାଉଛନ୍ ଘରକେ, ମାନେ ସମ୍ବଲପୁର ଯାଉଛନ୍, କାମ୍ ଅଛେ ବୋଇଲେ କିନି। ସେ ପଲାଉଛନ୍, 2 ଦିନ ଛୁଟି କଲେ ଯେ ପୁରା ନାଇଁ କହନ ଯେନ୍ତା ହଉଥନ୍ ଯେ। ବୋଇଲେ ଆଜି କାଲ୍କି ତ 13 ଦିନ ଯାଇ ନାଇଁ ହୁଏ ଆର୍ କାଲ୍କି, ବୋଇଲେ ହେତୁନୁ ସେ ଆଜି ଯାଉଛନ୍। ଖାଇ ଖୁଆକେ ଯିବ ବୋଇଲେ କିନି ନାଇଁ କହୁଥିଲେ, ଏଇଟା ଟାଇମ୍ ହେଇଯାଇଥିଲାନ 11ଟା, ଆଉ ଏଇଟା ବାହାରି ପଲେନୁ ଯିବାର୍ ଲାଗି। ଏଟା ମିଠା ମୁଠି ଟିକେ ବି ଦେଇ ଦୁଆ ଦେଇଛନ୍ ସେମାନଙ୍କୁ, ଖାଇକି ଯିବ ବୋଇଲେ ତ ନାଇଁ କହିଲେ। ଭାତ ଭୁତା ଆଜି ବି କିନି ଆମର ଖାଡୁ ଯାକ ସମସ୍ତେ ପୁରା ଖାଇମୁ, ଜାତିର୍ ଲୁକେ ବି ଆଜି ସମସ୍ତେ ଖାଇବେ। ଆଜି ବି ଅଧା ଭୁଜି ବଲ ପୁରା, ଆଜି ବି କିନି ଜାତିର୍ ଲୁକେ ଆମର ଖାଡୁ ଯାକ ସମସ୍ତେ, ମାନେ ଯେମାନେ ଗୁଟେ ଗୁଟେ ଏନ୍ତି ଆସିଛନ୍, ସମସ୍ତେ ବି ଆଜି ଭୁଜି ଖାଇମୁ। ତ ସାଡ଼େ ନିଜେ ରାନ୍ଧୁଛନ୍ ଆଜି, ତ ସାଡ଼େ ରନ୍ଧା ରୁନ୍ଧି ଚାଲିଛେ। ଆଉ ଆଜି 12 ପତ୍ରୀଟା ପୂଜା ବି ଘରେ କରାହଉଛେ, ଯେନ୍ଟା କି ଆଜି ମାନେ ସେଟା କରାହଉଛେ, ଯେନ୍ ମୋର୍ ଦାଦାକୁ ସେ ପିଣ୍ଡ ଦାନ କି କାଣା ନାଇଁ ବୋଲସନ୍ କାଁ, ସେ ପୂଜା ଆଜି ହଉଛେ। ମୁଇଁ ସବୁ ଦେଖାବି, ଭିଡ଼ିଓ ମାନେ ବି କରିଛେଁ। ତ ଏମାନଙ୍କୁ ଆଗ ହେଟା ବତେଇ ଦେଉଛେଁ। ଆମେ ବାହାରି ପଲେନୁ ଏଇଟା ଯିବାର୍ ଲାଗି ଯେ, ତାର୍ପରେ ଏତକ ସାଡ଼େ ଦେଖାବି। ଆଉ କାଲି ତ ରାତି ପୁରା ଭଲ୍ ଲାଗଲା। ଦାଦା ଯେହେତୁ ଇଏ ଯାଇଥିଲାନ, ମୋର୍ ଦାଦାକୁ ହେଇଯାଇଥିଲାନ କେତେ, 100 ବରଷ୍ ହେଇଯାଇଥିଲାନ। ହେନ୍ତା ସମସ୍ତେ ପୁରା ଏଇଟା ଆସିଥିଲେ, ପୁରା ମୋର୍ ଦାଦାର ଯାହା ତାର୍ ଝିଅ, ନାତି, ନାତୁନୀ ମାନେ ସମସ୍ତେ ଆସିଥିଲେ, ବହୁତ ଭଲ୍ ଲାଗଲା ବି। ଆଉ କାଲି ଯେନ୍ ଡାକି ଦେଇସନ୍ କିନି, ଇଟା ବହୁତ ଭଲ୍ ଲାଗ୍ସି। ବୁଢ଼ା ବୁଢ଼ୀଟା ମଲେ ବଲେ ତ, ଆଉ ଯେନ୍ତି ମରାମରି ଆର୍ ଉଷଦ୍ ହେବ କାଁ ନାଇଁ କାଁ ବଲେ କିନି, ବୁଢ଼ା ବୁଢ଼ୀ ମରିଥିଲେ ନାଇଁ କାଁ, ପୁରା ଯେନ୍ ହେ ଡାକି ଗଲାଟା କିନି, ନାତି ନାତୁନୀ ମାନେ ସମସ୍ତେ ଯାଇସନ୍ ନାଇଁ କାଁ, ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି। ତ ହେଟା ସମସ୍ତେ ଯାଇଥିଲୁ ଡାକି। କର ହୋ। କର, କର, କର। କର ହୋ। ଭିଡ଼ିଓ କରୁଛେ। ହଁ, ହେଲା? ହଁ। ହଁ। ହେଲା? ହଁ। କାଜେ ତମେ ଆଶୀର୍ବାଦ ଲେଖାନ୍ ଦେଲ? ଦୁଇ ଜଣ ଦିଅ, ମୁଡ଼ରେ ହାତ ଥୁଅ ଦୁଇ ଜଣ। ମୁଡ଼ରେ ଥୁଅ, ଥୁଅ, ଥୁଅ। ତୁଇ ବି ଥୁ, ଏ ଦାଦା ଥୁ। ତୁଇ ବି ଥୁ। ଦାଦା ତୁଇ ବି ଥୁ। ବାସ୍ ଯା। ଆଉ ତମେ କାଇଁ ମୁଡ଼ିଆ ମାରଲ? ମୁଇଁ ବି ମାରବି। ବାନ୍ଧିଲୁ? ଏଟା ଟିକେ ଟିକେ ପଛଆଡ଼କେ ଦେଖୁଥିବୁ। ଟାଣୁଥିବୁ ଗାଡ଼ି। କାଇଁ? ଜୁହାର କରବା। ହଁ, କଲେ ନାଇଁ। ସେ ପାନି କେନେ ରଖିଲୁ ରେ? ପାନି, ପାନି। ବାବୁ କାହିଁ ଗଲା କା? ବାବୁ। ତ ଦେଖୁନ୍ ସାଙ୍ଗମାନେ, ଏଇଟା ସେ ପୂଜା ଆଜି କରାହଉଛେ ବାରପତ୍ରୀ ଦିନ। ଏଇଟା ବାହ୍ମଣ ପୂଜା କରୁଛନ୍। ଆଜି ସେ ପିଣ୍ଡ ଯେନ୍ ଦିଆଦି କରବେ କିନି, ହେଟା ସବୁ ପୂଜା କରୁଛନ୍। ଏଇଟା ବି ପୂଜା ସରଲେ ସିଆଡ଼େ ରନ୍ଧା ବଢ଼ା ଚାଲିଛେ। ଏଇଟା ପିଣ୍ଡଟା କିନି ସେ କନ୍କେ ଭି ନେବେ ଯେନ୍ କାଲି ଡାକି ନାଇଁ ଯାଇଥିଲେ ମୋର୍ ଦାଦାକେ, ବୋଇଲେ ସେନ୍କି ନେବେ, ସେ ଜାଗାକେ ମୋର୍ ଦାଦାକେ ନେବେ, ଯେନ୍ଟା କି ଏତକର୍ କନେ ପୂଜା ପାଇବା ମୋର୍ ଦାଦା। ଏନ୍ତି ହିଁ ଥିସି ଆମର୍ ଇନର୍ ବିଧି ବିଧାନଟା। ତ ଏଇଟା ତୁନୁ ପିଣ୍ଡ ଆଜି ଇଏ କରିକିରି ସେ ଘରକେ ନେବେ। ତ ଏଇଟା ଚାଲିଛେ ପୂଜା ବିଧି। ତାପରେ ସିଆଡ଼େ ରନ୍ଧା ବଢ଼ା ବି ଚାଲିଛେ, ଆର୍ ଗୁଟେ ଗୁଟେ ଏନ୍ତି ଆସୁଛନ୍ ବି ସମ୍ବଲେଇ ପତର୍। ତ କିନି ଇ ପୂଜା ସରି ସାରଲେ, ପିଣ୍ଡ ନେଇ ସାଇଲେ ସେ ଭିତରକୁ ଆଗ, ଇ ପୂଜା ସରବା। ତାପରେ ଏତକର୍ କିନି ଖିଆପିଆ ଆରମ୍ଭ କରବେ ଏତକର୍। ଆଜି ଦିନଟା ଏଇଟା ସଇଲେ ସଇଲା ଏତକର୍। କାଲ୍କି 13 ଦିନ, 13 ଦିନେ କିନି 13 ଚକଲି ଭିନ୍ କରସନ୍। 13ଟା ହିଁ ଚକଲି କରବେ। ଆଉ 13 ଚକଲି କରିକିରି କିନି ବଂଶ ଯାକ ସେମାନେ ହିଁ ସେଟା ଖାଇବେ, ଆମେମାନେ ନାଇଁ ଖାଉଁ। ସେମାନେ ସେ ବଂଶଟା ଯାକ ଖାଲି ଖାଇବେ। ଦିନେ ମୁଇଁ ବି ଏନ୍ତି ନେ, ପାନି ଛଡ଼େଇ, ମାନେ ଯେନ୍ ବାହ୍ମଣ ଯେନ୍ 12 ଦିନିଆ ଯାକ ସମସ୍ତେ ଆସ, ବସ, ପାନି ଛଡ଼ାବ, ଯେନ୍ ପାନି ଝିଣ୍ଟସନ୍, ବାହ୍ମଣ ପାନି ପାଇସନ୍ ଯେନ୍ ଆଇଁଷ ଛିଁବାର୍ ଲାଗି। ଦିନେ ମୁଇଁ ବି ଜାଗାରେ ପାନି ଝିଣ୍ଟେଇ ହଉଥିଲି, ଆଜି ଅଲଗା ଲୋକର ଇଏ ବଂଶ ହେଇଗଲି। ଇନେ ଗୁଟେ ଥିଲି ମୁଇଁ, ନାଇଁ କାଁ ଝିଅମାନେ ହେଲେ ହେନ୍ତା, ପୁଅମାନେ ଯେ ସବୁଦିନେ ଇନେ ହିଁ ରହେବେ, ମାନେ ଦୁଃଖ ଲାଗ୍ସି ଭାବଲେ, ଛାଡ଼। ତ ଇଟା କିନି ଆଜି ମୋର୍ ବବା ଆଇଁଷ ଛିଁବେ ବାରପତ୍ରୀଟା। ମୋର୍ ବବା ଯେନ୍ ଥିଲେ ବୋଲିଥିଲି, 12 ନମ୍ବର ଦିନ ସେମାନେ ଖାଲି ଆଜି ଖାଲି ବାହ୍ମଣ ପାନି ସେମାନେ ପାଇବେ, ପାନି ପୁନା ସେମାନେ ଖାଲି ଝିଣ୍ଟେଇ ହେବେ। ଆର୍ ଯାକ ତ ସବୁ ଆଇଁଷ ଛିଁ ସାଇଲେନ, ଖାଲି ସେ ବବା ଛିଁବେ ଆଜି, ବାହ୍ମଣ ଦେବେ ସେମାନଙ୍କୁ ଆଇଁଷ ଆଜି। ତ ହେଥିର୍ କିନି ଇଟା ଇ ପୂଜା ପୂଜି ସରି ସାରଲେ ସେମାନେ ଛିଁବେ, ଅଲଗେ ବସବେ ବି। ଏମାନେ ମାନେ ସବୁ ଛିଁ ସାଇଲେନ, ଖାଲି ସେ ବବା ଅଲଗେ ବଇବେ, ଅଲଗା ସେମାନେ ଆଇଁଷ ଛିଁବେ। ତ ହେନ୍ତି ହିଁ ଆମର୍ ଇନର୍ ଥିସି, ଏନ୍ତି କାମ କାର୍ଯ୍ୟଟା ଏନ୍ତି ହିଁ କରସନ୍। ଆହୁରି କିଛି ଦଶା ଦିନ ତ ବହୁତ କିଛି ଥିଲା, ତ ମୁଇଁ ଭିଡ଼ିଓ ହିଁ କରି ନାଇଁ ପାରି, ହେଥିରୁନୁ କାହାକେ ଦେଖେଇ ବି ନାଇଁ। ଯେତେ ଦଶା ଦିନ ନା ପୁରା ଟିକେ ଫୁର୍ସତ୍ ନାଇଁ, ପୁରା ବହୁତ ବିଜି ସେଦିନ ଥିଲି, ମାନେ ଦିଆ ଥୁଆ, ମାନେ ଲୁକ ଯେତେ କିନି ପୁରା, ଆର୍ ହେଥିରୁନୁ ମୋବାଇଲଟା ଧରିକିନି କାଣା ଭିଡ଼ିଓ କରବ ହେତେ ଲୁକରେ, ଲାଜ୍ ଲାଗ୍ସି ତ ହେଥିରୁନୁ। ତ ଇଟା ଦେଖୁନ୍, ଯେନେ କଦଲୀ ପତ୍ରରେ କିନି ହେଟା ମାନେ ପିଣ୍ଡ ଦେବେ, ସମକୁ ଦେସନ୍ ପୁରା। ମୁଇଁ ଭିଡ଼ିଓ ବି ଭଏସ୍ ଓଭର୍ ନାଇଁ କରାନ୍, ଦେଖିପାରବେ କାଁ କାଁ ନାଁ ଧରିକିରି ମୋର୍ ବାପାର ଅଜା, ଆଈ, ତାକର୍ ଆଈର ମା, ବାପା, ଏନ୍ତି ମାନେ ବହୁତ ଲୋକ୍ ପୁରା ଦେସନ୍ ପିଣ୍ଡ। ତ ହେଟା ସବୁ ଭିଡ଼ିଓ ପତ୍ର ଇଟା କରିଛେଁ, ଇଟା ଭଲ୍ ଲାଗ୍ସି। ତ ହେଟା ଶିଖାଉଛନ୍, ଏନ୍ତି ଦେବୁ, ନେକ୍ସଟ ଟାଇମ୍ ଆରୁ ଝାରବୁ ନାଇଁ ହାତ ବୋଲି ହେଟା କହୁଛନ୍। ଏନ୍ତି ଫିରେ ଦେବୁ, ସେନ୍ତି ଫିରେ ଦେବୁ, ଆଉ ହାତ ଝାରା ଝାରି ନାଇଁ କରବୁ, ଆର୍ ସେଟା ଦେଇ ସାରଲେ କିନି ହାତ ଧୋଇବୁ, ନେକ୍ସଟ ଜନ୍କୁ ଦେବୁ ବୋଲି ହେଟା ସବୁ ବୁଝେଇକିରି ମୋର୍ ବାପାକେ ହେଟା କହୁଛନ୍। ତାପରେ ହେଟା ମୋର୍ ବାପା ଦିଆଦେଇ କରବେ। ତ ଇଟା କିନି ଆଗ ତାଙ୍କର୍ ମୋର୍ ବାପାର୍ ମା, ବାପା ଏନ୍ତା ମାନଙ୍କୁ ଦଉଛନ୍, ତାପରେ ମୋର୍ ଦାଦାକୁ ଫେନ୍ ଅଲଗେ ଦେବେ। ତ ଏନ୍ତି ହିଁ ଥିସି ଆମର୍ ବିଧି ବିଧାନଟା। ଓଁ ବିଷ୍ଣୁ, ବିଷ୍ଣୁ, ବିଷ୍ଣୁ। ପିଣ୍ଡ ଉପରେ ଆତ୍ମା ବୋଲି ଭାବି ଯା, ଆତ୍ମପୂଜା ହୁଏ, ଇଏ ହଉଛି ଅର୍ଜମା ପୂଜା ଏଇଟା ବସନ। ଗୀତା ପଢିଥିବୁ ବୋଲେ ଜାଣିଥିବୁ। ଇଟା ଯେତ୍କି ଶ୍ରାଦ୍ଧ କର୍ମଣି ସଞ୍ଚୟ ଅର୍ଜମା ପୂଜା ଇଟା। ଭଗବାନକୁ ଦେବତା ମାନେ ନିଜେ ମୁଇଁ ପୂଜା କରୁଛନ୍। ଓଁ ବିଷ୍ଣୁ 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 ଆଦ୍ୟହତ୍ୟାଦି ପ୍ରଭୃତେ ଓଁ ବିଷ୍ଣୁ ବିଶିଷ୍ଟାୟାଂ ପୁଣ୍ୟାହଂ ପୁନୈତ ନାମ ସୁପୁତ୍ରସ୍ୟ ସୀମାଂଶୁ ବିନୋଦ ତସ୍ୟ ପିତା ନବୀନ ତସ୍ୟ ଦ୍ୱାଦଶାହେ ତସ୍ୟ ତସ୍ୟ ବିଭୂତିକରଣାର୍ଥଂ ତସ୍ୟ ପୁତ୍ର ପିତାମହ ପ୍ରପିତାମହ ପୁତ୍ର ପିତାମହାନାଂ ଶ୍ରୀ ଦାମୋଦର ଦେବଗୁପ୍ତସ୍ୟ ପିଣ୍ଡଦାନଂ। ଦାମୋଦର ଦେବଗୁପ୍ତ ପିଣ୍ଡଦାନଂ ସମ୍ପ୍ରଭୃତି, ରକ୍ତପିଣ୍ଡଂ ସମ୍ପ୍ରଭୃତି। ଓଁ ବିଷ୍ଣୁ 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 ଶୁକ୍ଲାମ୍ବରଧରଂ ବିଷ୍ଣୁ ଶଶିବର୍ଣ୍ଣଂ ଚତୁର୍ଭୁଜଂ ପ୍ରସନ୍ନଂ ବଦନଂ ଧ୍ୟାୟେତ୍ ସର୍ବବିଘ୍ନ ପ୍ରଶାନ୍ତୟେ। ସକଳ କଲ୍ୟାଣ ଭାଜନଂ ପ୍ରଜାତ ପ୍ରସନ୍ନଂ ନିତ୍ୟଂ ପ୍ରଜାଂ ଶରଣଂ ହରିಂ। ରାଧା, ରାଧା ଦେବ୍ୟୈ ପିଣ୍ଡଦାନଂ ସମ୍ପ୍ରଭୃତି, ଲୁପ୍ତପିଣ୍ଡଂ ସମ୍ପ୍ରଭୃତି। ଓଁ ବିଷ୍ଣୁ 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 ଆଦ୍ୟହତ୍ୟାଦି ପ୍ରଭୃତେ ଓଁ ବିଷ୍ଣୁ ବିଶିଷ୍ଟାୟାଂ ପୁଣ୍ୟାହଂ ପୁନୈତ ନାଗସୂତ୍ରସ୍ୟ ତସ୍ୟ ମାତା ତସ୍ୟ ପିତା ନବୀନ ନାଗସୂତ୍ରସ୍ୟ ନବୀନ ତସ୍ୟ ଦ୍ୱାଦଶାହେ। ନୂଆ ଦେ। ନୂଆ ଦେଇ ଦେବ୍ୟୈ ପିଣ୍ଡଦାନଂ ସମ୍ପ୍ରଭୃତି, ରକ୍ତପିଣ୍ଡଂ ସମ୍ପ୍ରଭୃତି। ଓଁ ବିଷ୍ଣୁ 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 ଶୁକ୍ଲାମ୍ବରଧରଂ ବିଷ୍ଣୁ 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 ଶୁକ୍ଲାମ୍ବରଧରଂ ବିଷ୍ଣୁ ଶଶିବର୍ଣ୍ଣଂ ଚତୁର୍ଭୁଜଂ ପ୍ରସନ୍ନଂ ବଦନଂ ଧ୍ୟାୟେତ୍ ସର୍ବବିଘ୍ନ ପ୍ରଶାନ୍ତୟେ। ସକଳ କଲ୍ୟାଣ ଭାଜନଂ ପ୍ରଜାତି ପୁରୁଷୋତ୍ତମ ନିତ୍ୟଂ ପ୍ରଜାଂ ଶରଣଂ ହରିଂ। ଗୋବିନ୍ଦଂ ପୁନରୂପକାକ୍ଷଂ ଶରଣଗତଃ ବିଷ୍ଣୁ ଆଦ୍ୟହତ୍ୟାଦି ପ୍ରଭୃତଂ ଏବଂ ବିଷୟ ବିଶିଷ୍ଟାୟାଂ ଦ୍ୱାଦଶାହେ ତସ୍ୟ ବିଭୂତିକରଣାର୍ଥଂ ତସ୍ୟ ପିତୃମାତୃମାତାମହେ ପ୍ରମାତାମହେ ପୁତ୍ରପ୍ରମାତାମହେ। ଆଇ, ପୁଣି ଆଇ। ପୁଣି, ପୁଣି ଆଇ ଶାଶୁ। ସରସ୍ୱତୀ ଦେବୀ ସମ୍ପ୍ରଭୃତି, ସମ୍ପ୍ରଭୃତି। ଓଁ ବିଷ୍ଣୁ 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 ଶୁକ୍ଲାମ୍ବରଧରଂ ବିଷ୍ଣୁ ଶଶିବର୍ଣ୍ଣଂ ଚତୁର୍ଭୁଜଂ ପ୍ରସନ୍ନଂ ବଦନଂ ଧ୍ୟାୟେତ୍ ସର୍ବବିଘ୍ନ ପ୍ରଶାନ୍ତୟେ। ସକଳ କଲ୍ୟାଣ ଭାଜନଂ ପ୍ରଜାତି ପୁରୁଷୋତ୍ତମ। ମୁଇଁ ଦେଇଦେବି, ଦେ। ଗୋବିନ୍ଦଂ ପୁନରୀକାକ୍ଷଂ ଶରଣଗତଃ ବିଷ୍ଣୁ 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 ଆଦ୍ୟହତ୍ୟାଦି ପ୍ରଭୃତେ ଏବଂ ବିଷ୍ଣୁ ବିଶିଷ୍ଟାୟାଂ ପୁଣ୍ୟାହଂ ପୁନୈତ, ପୁଣ୍ୟାହଂ ପୁନୈତ ନାଗସୂତ୍ରସ୍ୟ ସୀମା ବିନୋଦ ଦେବଗୁପ୍ତ ତସ୍ୟ ମାତୃମାତାମହ ପ୍ରମାତାମହ ପୁତ୍ର ପ୍ରମାତାମହ, ମାମୁଁଘର ଅଜା ଜଗଦେବ ଗୁପ୍ତସ୍ୟ ପିଣ୍ଡଦାନଂ ସମ୍ପ୍ରଭୃତି, ଲୁପ୍ତପିଣ୍ଡଂ ସମ୍ପ୍ରଭୃତି। ଆମେ ଯେନ୍ ଘରେ ଥିଲୁ କି ନୂଆଖାଇ ଦିନ, ଦଶମୀ ଦିନ ପୂଜା କରୁଛୁ। ଆମେ ନା ଦିନ ଧରି ନା, ସେ ଖାଲି ନାଇଁ, ନାଇଁ, ହେଟା ହେବାର କଥା। ଜଣକୁ 5 କିଲୋ ଭାତ ବାଢ଼ି ପାଞ୍ଚ ଜଣ ଅଛନ୍, ନାଇଁ ଡାକଲେ ଚିକେନ ବସ ଜାଣିଛ କା? 5 କିଲୋ ଭାତ ବାଢ଼ିଦେଲେ ସେ ଖାଇଦେବେ କା? ଏ ଗୋବିନ୍ଦ ଆ କି ମାଧବ ଆ କି ସମାରୁ ଆ ନା ବୋଇଲେ କିଏ ନାଇଁ ଆସନ୍। ନିଜର ଅନ୍ତରୁ କରୁ ଗୋଟେ। ହେଟା ବି ପୂଜାଟା ନା ଧରିକି କି ଘଣ୍ଟା କରିକି ଦେଲେ ଅତି ସମାନ ଘଣ୍ଟା। ମାନେ ତୁମେ ଟିକେ ତଦାରଖ କରିବୁ, ଜାଣବାର ପିଲା ଟିକେ। ନୂଆଖାଇ କେ ତ? ଦଶମୀ, ଦଶମୀ ଆମେ ନାଇଁ କରବା। ଯେନ୍ତା କରୁଛ, ତମ କଲେ ଭିତରେ ଯାହା କରୁଛ। କଣ ମାଠୁ ଦେବତା ଯାହା କରୁଛ, ନା ପିଣ୍ଡ ତାମାନେ ଦେବେ। ତମେ ତ ସେ, ହଁ, ଭଗବାନଙ୍କ ପୂଜା ଅଲଗା ସାରେ ଛାଡ଼ିଦିଅ। ଯେନ୍ ଇ ପୂଜା ଆମର ସାମସଙ୍ଗ ପୂଜା ହଉଛି ତାମାନେ। କାକା ଯେନ୍ ବଏଲ, କାକା ତ ଆମର ବଡ଼। ତା ନାଁ ଗୋତ୍ରରେ ଦବ କି ନାଇଁ? ଖାଲି ତା ନାଁ ତ ଦବା, ତାକୁ କରାହବା। ତାର ନାଁରେ ଗାଇବ, ତାର ଗୋତ୍ରରେ କାଣା ଅଛି ଆମର? ଓଁ ବିଷ୍ଣୁ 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 ଶୁକ୍ଲାମ୍ବରଧରଂ ବିଷ୍ଣୁ ଶଶିବର୍ଣ୍ଣଂ ଚତୁର୍ଭୁଜଂ ପ୍ରସନ୍ନଂ ବଦନଂ ଧ୍ୟାୟେତ୍ ସର୍ବବିଘ୍ନ ପ୍ରଶାନ୍ତୟେ। ସ୍ମୃତି ସକଳ କଲ୍ୟାଣଂ ଭାଜନଂ ଯତ୍ର ଜାୟତେ ପୁରୁଷୋତ୍ତମଂ ନିତ୍ୟଂ ପ୍ରଜାଂ ଶରଣଂ ହରିଂ। ଶଙ୍ଖ ଚକ୍ର ଗଦା ପାଣି ଦ୍ୱାରିକାଂ ରାଜଚୂଡ଼ଂ ଗୋବିନ୍ଦଂ ପୁନରୀକାକ୍ଷଂ କ୍ଷମାଂ ଶରଣଂ ଗତଃ। ବିଷ୍ଣୁ ବିଷ୍ଣୁ ଆଦ୍ୟହତ୍ୟାଦି ପ୍ରଭୃତଂ ଏବଂ ବିଶିଷ୍ଟାୟାଂ ପୁଣ୍ୟାହଂ ପୁନୈତ, ପୁଣ୍ୟାହଂ ପୁନୈତ ନାଗସୁପୁତ୍ରସ୍ୟ ହିମାଂଶୁ ବିନୋଦ ଦେବଗୁପ୍ତସ୍ୟ ତସ୍ୟ ପିତା ନବୀନ ଦେବଗୁପ୍ତସ୍ୟ ଦ୍ୱାଦଶାହେ ଦ୍ୱାଦଶାହ କର୍ମ କରିକି ତସ୍ୟ ବିଭୂତିକରଣାର୍ଥଂ ତସ୍ୟ ମାତୃମାତାମହ ପ୍ରମାତାମହ ବୃଦ୍ଧ ପ୍ରମାତାମହ। ଜଗର ବୁଆର ନାଁ କାଣା ଜାଣିଛ? ବନମାଳୀ। ବାଲା। ବାଲା। ହଁ, ବାଲା। ବନମାଳୀ ବସୁ ନାଇଁ ଯେ? ମୋର୍ ବାପା ନାଁ ଥିଲେ ବନମାଳୀ। ବାଲା ଦେବ ସେ ପିଣ୍ଡଦାନ। ତମର ବାପା ନାଁ ଦେଲେ କାଣା ହଉଛି? ଲୁପ୍ତ ପିଣ୍ଡ ସମ୍ପ୍ରଭୃତି। ଏ, ତ ଲାଇନ। ଆମର ଆଇ ନାନୀ ନାନୀ। ଜଗର କନ୍ୟା। ଇ ବୁଢ଼ୀ ନି। ପାର୍ବତୀ। ଇ ବୁଢ଼ୀ ନି। ପାର୍ବତୀ। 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 ତୋର ମାର ହବ। ପାର୍ବତୀ। ଆଘରଟା, ଆଘରଟା। ଆଘରଟା, ଆଘରଟା। ପାର୍ବତୀ। ବିଷ୍ଣୁଂ ବିଷ୍ଣୁଂ ବିଷ୍ଣୁସୂତ୍ରମରଂ ବିଷ୍ଣୁଂ ଶଶିବର୍ଣ୍ଣଂ ଚତୁର୍ଭୁଜଂ ପ୍ରସନ୍ନଂ ବଦନଂ ଧ୍ୟାୟେତ୍ ସର୍ବବିଘ୍ନ ପ୍ରଶାନ୍ତୟେ। ବିଷ୍ଣୁସୂତ୍ରକଲ୍ୟାଣଂ ଭାସ୍କରଂ ଯଥାରାଜପ୍ରସନ୍ନଂ ତମନିତ୍ୟଂ ଭଜାମି ଶରଣଂ ହରିମ୍। ସମ୍ପ୍ରତି ଲୁପ୍ତପିଣ୍ଡଂ ସମ୍ପ୍ରତି। ଓଁ ସହସ୍ରଶୀର୍ଷା ପୁରୁଷଃ ସହସ୍ରାଶଃ ସହସ୍ରପାଦ୍ ସର୍ବୋମେଷପ୍ରସୂତୋ ତିଷ୍ଠା ଦଶାଙ୍ଗୁଳମ୍। ପିତୃପିତାମହ ପ୍ରପିତାମହ ପିତୃପିତାମହାନାଂ ମାତୃମାତାମହଂ ପ୍ରମାତାମହଂ ପିତୃପ୍ରମାତାମହଂ ପ୍ରମାତାମହିନାଂ ମାତୃମାତାମହଂ ପ୍ରମାତାମହଂ ପିତୃପ୍ରମାତାମହାନାଂ ଏଷ ଦେହ ପୁରୁଷଃ ସ୍ୱାମୀ। ଓଁ ତ୍ୱଂ ଗନ୍ଧର୍ବଃ ତ୍ୱମଖଞ୍ଜଂ ତ୍ୱମିନ୍ଦ୍ରଃ ତ୍ୱଂ ବୃହସ୍ପତିଃ ତ୍ୱମଗ୍ରେ ତ୍ୱମୋ ରାଜା ବିଦ୍ୱାନ୍ ତ୍ୱମୁଚ୍ୟତଃ। ଓଁ ଅଂଶୁମନ୍ତୋ ପ୍ରୋଚ୍ୟତାଂ ପୁରୁଷାବରଃ। ମଲ୍ଲିକାଂ ସୁଗନ୍ଧାଂ ଚମ୍ପା ସମିଶ୍ରିତଂ ମୟା ଆହୂତାନି ପୂଜାର୍ଥଂ ଓ ପୁଷ୍ପାର୍ଥଂ ପ୍ରତିଗୃହ୍ୟତାମ୍। ପିତୃପିତାମହ ପ୍ରପିତାମହ ପିତୃପିତାମହାନାଂ ମାତୃମାତାମହ ପ୍ରମାତାମହ। ତ ଦେଖୁନ୍ ସାଙ୍ଗମାନେ, ଇଟା ବାରିପଟେ ମୋର୍ ମାମା ଘରେ ଇନେ ରାନ୍ଧା ରୁନ୍ଧି ଇଟା କରୁଛନ୍। ସିଆଡ଼େ ମୋର୍ ସାନ ବାପା ଆଉ ମୋର୍ ଭାଉଜ କିରି ରନ୍ଧା ବଢ଼ା କରୁଛନ୍। ଆଉ ଇନେ ମୋର୍ ବଡ଼ମା ଘରେ, ମୋର୍ ସାନମା ଘରେ ଇଟା କିନି ପିଠା ପୁଠି ଗଢ଼ୁଛନ୍, ଇଟା ପିଠା ବି ଆଜି କରସନ୍। ତ କନେ ଭୋଗ ଲଗାବାର୍ ଲାଗି ଖିରି ଆଉ ବରା କରାହେଇଛେ। ଆଉ ଇଟା ସମସ୍ତେ ଖିଆପିଆ କରବାର୍ ଲାଗି କିନା ପିଠା କରସନ୍, ଆଜି ତ ପିଠା କରିଛନ୍। ଆଉ ତାପରେ ଇଟା କରି କୁରା ସାରଲେ, ଶାଢ଼ୀ ପୂଜା ବି ତ ସରଲାନ। ତାପରେ ଏତକ ଡକାଡୁକି କରିକି ସମସ୍ତେ ଖାଇବେ। ଆଉ ଯେନ୍ ଆସିଛନ୍ ବି ଯାହା ଯେ ଆଜି ସମଲେଇ ପତର୍ ଯାହା ବି ଆସିଛନ୍, ସମସ୍ତଙ୍କୁ ଡାକିକିରି ଆଜି ବି ବହୁତ୍ ଲୁକ ଆସନ୍ ପୁରା। ତ ଖିଆପିଆ କରମୁ। ଦେଖୁନ୍, ଇଟା ଆଗ ବସିଗଲେନ ଲୋକମାନେ। ତାପରେ ଇମାନେ ଖାଇସାରଲେ ତାପରେ ଲେଡ଼ିସ୍ ମାନେ ଖାଇବେ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ବାରପତ୍ରୀ ଭିଡ଼ିଓଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା।